ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଗୁରୁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେ ବି ସମସ୍ତେ ବହୁତ ଭଲରେ ଅଛୁଁ। ଆଉର୍ ଇଟା ହଉଛେ ଦେଖୁନ୍, ଶୁକ୍ରବାର ଦିନର୍ ଭିଡିଓ। ଆଉ ଶୁକ୍ରବାର ଦିନ ସକାଲୁ ମୁଇଁ ଇଟା ରୁଟି କରିଥିଲି, ମାନେ ଟିଫିନ୍ରେ, ଟିଫିନ୍ କରୁଥିଲି, ଇଟା ରୁଟି ବନେଇଥିଲି। ଆଉ ଶୁକ୍ରବାର ଦିନ ତ ଆମେ ପିଆଜ ଲେସୁନ୍ ନାଇଁ ଖାଉଁ ବେଲେ ବାହାରର୍ ଜିନିଷ୍ ବି ନାଇଁ ଖାଉଁ ବେଲେ ହେଥିର୍ଲାଗି ଘରେ ମୁଇଁ ଇଟା ରୁଟି କରିଦେଇଥିଲି। ଆଉ ତାରପରେ ଇଟା ସମସ୍ତେ ଜଲଖିଆ ପତର୍ କଲୁ ରୁଟି, ଆଉ ତାପରେ ଫିର୍ ରନ୍ଧା ବଢ଼ା କର୍ମା। ଆଉ ମୁଇଁ ତ ଗାଧେଇଲେ ଯାଇ ଖାଏସି, ନା ଗାଧେଇଲେ ନା ଖାଏ ବେଲେ ମୁଇଁ ରୁଟି କରି ସାରଲି, ଆଉ ତାପରେ ସମସ୍ତଙ୍କୁ ଖାଇବାର୍ ପିଇବାର୍କେ ଦେଇଦେଲି। ତାପରେ ମୁଇଁ ଗାଧଲି ଆଉ ପୂଜାପୂଜି କରଲି, ଆଉ ତାପରେ ଯାଇକରି ମୁଇଁ ଖାଏଲି, ଆଉ ତାପରେ ଫିର୍ ରନ୍ଧା ବଢ଼ା କଲି। ଏଇଟା ଦେଖୁନ୍, ଗାଧି ସାରି ଏଇଟା ପୂଜା କରିଦେଇଥିଲି, ଦୀପ ଜଲୁଛେ ନ ଏଇଟା। ପୂଜା କରି ସାରିଲି କି ସାଙ୍ଗେ ସାଙ୍ଗେ ଭିଡିଓ କରିଥିଲି କହୁନ୍ ତ, ହେଥିର୍ଲାଗି ଦୀପଟା ଜଲୁଛେ ନ। ତାପରେ ଏଇଟା ଦେଖୁନ୍, ମୁଇଁ ରାନ୍ଧିଥିଲି, ଖଟା କରିଥିଲି, ଆର୍ ଏଇଟା ଆଲୁ ଆଉ କଦେଲ୍ ଭାଜବାର୍ ଲାଗି ଏଇଟା କାଟିଥିଲି। ଆଉ ଏଇଟା ଭାତ୍ ହେଇଯାଇଥିଲା ନ, ଆଉ ଦାଏଲ୍ ବି ହେଇଯାଇଥିଲା ନ, ତାରପରେ ଏଇଟା ଖଟା ବି ହେଇଯାଇଥିଲା ନ। ତାପରେ ଏଇଟା ଭଜା କରବି। ଆରୁ ଶୁକ୍ରବାର ଦିନ ତ କିଛି ଖାଇ ନାଇଁ ହୁଏ ସାଦା, ବଏଲେ ହେଥିର୍ଲାଗି ସାଦା ଖାଲି ଭଜା ଭୁଜି କରବି। ଆର୍ ବାସି ପଖାଲ୍ ବି ଗୁଡ଼ାଦୁ ଥିଲା, ତ ଆମର୍ ନିନି ମୁଇଁ ବାସି ପଖାଲ୍ ଖାଏ ପିଇ ବଏଲା ବେଲେ ରଖିଦେଇଥିଲି, ତାର୍ ଲାଗି ସେ ଖାଏଲା। ତାପରେ ଦେଖୁନ୍, ଏଇଟା ଭଜା ବସେଇ ଦେଇଥିଲି ନ, ଆଲୁ ଆଉ କଦେଲ୍ର ଭଜା। ଆଉ କିଛି ମସଲା ମସଲି ନାଇଁ ଦେଇ, ଖାଲି ନୁନ୍ ହଲ୍ଦି ଦେଇଥିଲି ଏଇଟା, ମିର୍ଚା ମୁର୍ଚି ଦେଇକରି। ଆଉ ପଛେକା ଟିକେ ଭାଜି ହେଲା ପରେ ନା, ଜିରା ଗୁଣ୍ଡ ଟିକେ, ଧନିଆ ଗୁଣ୍ଡ ଟିକେ ଦେଇଦେସି। ଆଉ ବହୁତ ବଢ଼ିଆ ଲାଗୁଥିଲା ଭଜାଟା। ଏଇଟା କଦେଲ୍ ନା କେନୁ ଗୁଟେ ଆନିଥିଲେ ତାର୍ ବାପା, ବେଲେ ଥିଲାନ ବେଲେ କିନି କାଣା ରାନ୍ଧବି ବଏଲି, ଆଉ ଇଟା ହେଲେ ଭାଜି ନେସି କହେଲେ, ଆଲୁ ତ ଯେନ୍ତେ ହେଲେ କରୁଛୁଁ ସବୁବେଲେ ବେଲେ ହେତି ମିଶେଇ ଦେଲି କଦେଲ୍, ଭାଜି ଦେଇଥିଲି, ବହୁତ ହି ବଢ଼ିଆ ଲାଗୁଥିଲା। ଆଉ ଗଛେ ପାଚିଥିଲା କଦେଲ୍ ବି, ପାଚଲାଟା ବି ଆନିଥିଲେ ପୁରା କେତେଟା, ପାଞ୍ଚ ଛଅଟା ପାଚଲାଟା ବି ଆନିଥିଲେ, ଆଉ କଞ୍ଚାଟା ବି ଛଅ ସାତଟା ଏନ୍ତା ଆନିଥିଲେ। ତ ପାଚଲା କଦେଲ୍ ନା ବହୁତ ପୁରା ବଡ଼ ବଡ଼ଟା ହେଇଥିଲା ଆଉ ବଢ଼ିଆ ଲାଗୁଥିଲା। ଗଛେ ପାଚଲାଟା ଭଲ୍ ଲାଗ୍ସି ନା, ମିଠା ଲାଗ୍ସି। ବୋଇଲେ ଗୁଟେ କଦେଲ୍ ଖାଇଲେ ପୁରା ପେଟ୍ ପୁରି ଯିବା ହେନ୍ତା ଥିଲା। ତାପରେ ଏଇଟା ଦେଖୁନ୍, ମୋର୍ ଭଜା ବି ରେଡି ହେଇଗଲା। ଆଉ ତାପରେ ଏଇଟା ଘର୍ ଦ୍ୱାର୍ ଟିକେ ବନ୍ଧା ଯାତ୍ରା କର୍ମା, ଆଉ ତାପରେ ଖାନା ପିନା କର୍ମା। ଆଉ ଆମର୍ ନିନି ସ୍କୁଲ୍ ଯାଇଥିଲା, ସାନ୍ ନିନି, ବଡ଼୍ ନିନି ତ ନାଇଁ ଯିବାର୍ କା, ମେଟ୍ରିକ୍ ଏକ୍ଜାମ୍ ଦେବା ତ ହେଥିର୍ ଲାଗି ଘରେ ପଢ଼ାପଢ଼ି କରବାର୍ ଲାଗି, ଆଉ ସ୍କୁଲ୍ କ୍ଲାସ୍ ନାଇଁ ହେବାର୍, ଗଲେ ବି କାଁ କରବା ବଏଲେ ହେଥିର୍ ଲାଗି ନାଇଁ ଯିବା। ବେଲେ ତାପରେ ସେ ଆଇଲେ ଯାଇ ଖାଏମୁ। ଦେଖୁନ୍, ଏଇଟା ସେ ଆସିଗଲାନ, ଆଉ ଏଇଟା ଖାଉଛେ। ଇଆଡ଼େ ତାର୍ ବାପାର୍ଟା ବି ଏଇଟା ମୁଇଁ ବାଢ଼ି ଦେଇଥିଲି, ସେ ବି ଏଇଟା ଖାଏବେ। ତାପରେ ମୁଇଁ ବି ଖାଏବି, ଆମର୍ ନିନି, ଆମେ ସମସ୍ତେ ଏକେସରି ଖାଇସୁଁ ବଲ ତ, ଦେଇନେସି ସମକରର୍ଟା, ତାପରେ ମୋର୍ଟା ବି ମୁଇଁ ବାଢ଼ି କରି ଖାଇ ପକାସି। ଆଉ କିଏ ଅଛେ ଯେ କାହାକେ ଟାକବି ବଲସି, ଆଉ ଖାଇନେସି ଏକେସରି, ପଟିଯିବା ସମକରର୍ଟା ବଲିକରି ଖାଏସୁଁ ଏକେସାରି। ମାନେ ତାର୍ ବାପା ବସୁଛନ୍ ଖାଇବାର୍ ଲାଗି। ଆଉ ତାପରେ ଏଇଟା ଆମର୍ଟା ବି ବଢ଼ା ବଢ଼ି କରିକିରି ଇଟା ଖାଏଲୁ। ଆଉ ତାପରେ ଇଟା ଥିଲା ରାତିରର୍ ଭିଡିଓ। ଆଉ ଇଟା ଆମର୍ ଗାଁର ରାମଚଣ୍ଡୀ ମନ୍ଦିର୍। ଦେଖୁନ୍, ଇନେ ଗୁଟେ ବିହା ଚାଲିଥିଲା, ତ ଆମେ ଇଟା ବିହାଘର୍ ଆସିଥିଲୁ। ବେଲେ ବିହା ବେଲେ ଆମର୍ ଗୁଟେ ଦାଦାଙ୍କର୍, ମାନେ ଜୟଗୁରୁର ନାଇକେ ଦାଦା ଗୁଟେ ଅଛନ୍, ତାଙ୍କର୍ ପୁଅର ବିହା ଥିଲା। ତ ସେ ଇଟା ଆମେ ମନ୍ଦିର୍କେ ଆସିଥିଲୁ। ପହେଲା ତାକର୍ ଘର୍କେ ଗଲୁ, ଘରୁ ଫେର୍ ଟିଫିନ୍ ପତର୍ କର ଆଉ ଯିବ ବେଲେ ତ ଟିଫିନ୍ କଲୁ, ଆଏଲୁ। ଏଇଟା ମନ୍ଦିର୍ ନେ ଟିକେ ଦର୍ଶନ୍ କଲୁ। ତଲେ ପୁରା ମେଲା ମାନେ ଏନ୍ତା ଇଏ ଅଛି, ତଲେ ମାନେ ବିହା କରସନ୍, ଆଉ ଉପରେ ଏଇଟା ମନ୍ଦିର୍ଟା, ମା'ଙ୍କର୍ ମନ୍ଦିର୍ଟା ଉପରେ ଅଛେ। ତ ଉପର୍କେ ଏଇଟା ଦର୍ଶନ୍ ଟିକେ କରି ଯାଇଥିଲୁ। ଆଉ ମନ୍ଦିର୍ ପ୍ରତିଷ୍ଠା ସଲା ଦିନୁ କିନି କେଭେ ନାଇଁ ଯାଇଥେଇନ, ବେଲେ କେଭେ ନାଇଁ ଯିବାର୍ ଆଇଛୁ ମାନେ ଯାଉଁ ଟିକେ କହିକି ଏଇଟା ଉପର୍କେ ବି ଯାଇଥିଲୁ। ଆଉ ମନ୍ଦିର୍ଟା ନା ବହୁତ ହି ବଢ଼ିଆ ହେଇଛେ। ଆଉ ଇ ମନ୍ଦିର୍ ହେଲା ପରେ କିନି ଏଇଟା ଫାର୍ଷ୍ଟ ବିହା ହେଲା ଇନୁ, ଆମର୍ ଗାଁ ରାମଚଣ୍ଡୀ ମନ୍ଦିର୍ ନେ ବିହା କଲେ। ଆଉ ସେ ଦାଦା ଆଉ ମାନେ ତାଙ୍କର୍ ପୁଅ ଏକ୍ଲା ଅଛନ୍, ତାକର୍ ବାବୁର ତାକର୍ ମା ନାଇନ, ଖରାପ୍ ହେଇଯାଇଛନ୍। ବେଲେ ହେଲାନ କେତେ, 6-7 ମାସ୍ ହେବା ବାଗିର୍ ଲାଗୁଛେ ଖରାପ୍ ହେଲେନ। ବେଲେ ହେଥିର୍ ଲାଗି ସେମାନେ ବାପ୍ ପୁଅ ଏକ୍ଲା ଅଛନ୍, ଆର୍ କେହି ନାଇନ। ବେଲେ ସେଥିର୍ ଲାଗି ସେ ବାବୁକେ ବିହା କରିଦେଲେ। ବେଲେ ହେଥିର୍ ଲାଗି ଗାଁନେ ବରାତ୍ କଲେ, ଗାଁନେ ସେ ଝିଅ ଘରେ ଆସିଥିଲେ ଇନ୍କେ, ଆରୁ ଇନେ ବିହା କଲେ। ଏଇଟା ବରାତ୍ କରୁଛନ୍ ଦେଖୁନ୍। ସେନ୍କେ ଯାଇଥିଲେ ଯେନ୍ତା ହେଲେ ପ୍ରସେସନ୍ କରିଥିତେ କେଁ ବେଲେ ଇନୁ ତ ବି ହେଟା କାଟା ନୁହେଁ କେଁ ପ୍ରସେସନ୍ କରବାର୍ଟା। ବେଲେ ବରାତ୍ଟା ପ୍ରସେସନ୍ ଏଟା କରୁଛନ୍। ବରାତ୍ ଘରୁ ବାହାରି କରି ଗାଁ ମାହୋଲରେ ବରାତ୍ କରି କରି ତାପରେ ମନ୍ଦିର୍କେ ଆଏସନ୍, ଆଉ ମନ୍ଦିର୍ନୁ ଫେର୍ ବିହା କରସନ୍। ଆଉ ଆମେ ବିହା ତକର୍ ନାଇଁ ରହି କହୁନ୍ ତ, ଇଟା ବରାତ୍ ଆସ୍ଲେ ଆଉ ତାପରେ ସେ ବାବୁକେ ଗାର୍ ସେଁକି କରି ମନ୍ଦିର୍କେ ନେଲେ, ଆମେ ପଲେଇ ଆଏସୁଁ। ଆର୍ ଇଟା ଦେଖୁନ୍, ଚିର୍ମୁଦ୍ରି ବଲସନ୍, ଇଟା ଚିର୍ମୁଦ୍ରି କରୁଥିଲେ। ଆଉ ସେ ଝିଅକେ ଶାଢ଼ୀ ସୁଢ଼ା କାଣା କାଣା ଦେସନ୍ ଯେଟା ଦେଇକରି, ତାପରେ ଆସ୍ବେ ଇନୁ ଆଉ କାଣା ଫିର୍ ଇଟା କରସନ୍। ବାହ୍ମନ୍ ବସିଛନ୍ ଆଉ ସେନ ମନ୍ତ୍ର ପଢୁଥିସନ୍, କାଣା କାଣା ହେଟା କରସନ୍, ମୁଇଁ ତ ନାଇଁ ଜାନି ଇଟା କାଣା ଚିର୍ମୁଦ୍ରି। ଆମର୍ ଜାତି ତ ନାଇଁ କରନ୍ ବାଗିର୍ ଲାଗୁଛେ ଇଟା, ମାନେ ଗୁଇନ୍ଦା ଲୋକାନ୍ ତ, ଗୁଇନ୍ଦା ଜାତିର ଇଟା ବିହାଟେ ହଉଥିଲା। ବୋଇଲେ ଆମର୍ ଜାତି ତ ଏନ୍ତା ନାଇଁ କରନ୍ ବାଗିର୍ ଲାଗୁଛେ, ମୁଇଁ ତ ନାଇଁ ଜାନି କେନ୍ତା କାଣା କରସନ୍ ଯେ। ବୋଇଲେ ଇଟା ଚିର୍ମୁଦ୍ରି ବୋଲୁଥିଲେ, ଚିର୍ମୁଦ୍ରି ଇଟା କରୁଛନ୍ ବୋଲି କହୁଥିଲେ ତ, ସେଥିର୍ଲାଗି କହୁଛେଁ ଇଟା ଚିର୍ମୁଦ୍ରି ବୋଲି। ଆଉ ଦେଖୁନ୍, ତାପରେ ସେ ଝିଅଟା ଆସିକି ବସିଲେ, ତାପରେ କରିସାରିଲେ ସେ ପଲେଇଗଲେ। ଆଉ ତାପରେ ବରାତ୍ ଆସିଗଲେନ ମନ୍ଦିର୍କେ। ଆଉ ସେ ଝିଅର ନା ମାଉସୀ ଘରେ ଅଛେ, ତ ସେ ତାପରେ ଘର୍ ଘରେ ସେ ରହିକରି ତାମାନେ ବିହା ହେଲେ ବୋଲୁନ୍ ତ, ତାପରେ ଘରକେ ଆସିଯାଇଥିଲେ ଆଗରୁ। ଆଉ ସେ ଥିଲେ ତାକର୍ ଘର୍, ମନ୍ଦିର୍ ତାକର୍ ଘର୍ ପୁରା ଲାଗିଛେ ବୋଲେ ସେ ମନ୍ଦିର୍କେ ଯା ଆସ୍ କରୁଥିଲେ। ତାପରେ ଏଇଟା ମନ୍ଦିର୍ ପାଖ୍କେ ଦେଖୁନ୍, ବରାତ୍ ପଲେଇ ଆସିଥିଲେ ନ। ଆର୍ ତାପରେ ବର୍ ବାବୁକେ ଆନବେ ଆଉ ଗାର୍ ସେଁକବେ ଆଉ ଫିର୍ ନେବେ। ଆଉ ଦେଖୁନ୍ କେନ୍ତା ବଢ଼ିଆ ଗାର୍ ସେଁକୁଛନ୍ ଯେ, ମାନେ ସେ ସାତ୍ ଜଣ୍ ଗାର୍ ସେଁକସନ୍। ପ୍ଲସ୍ ଆଉ ଗୁଟେ ସେଟା ଦୀପ କରିଥିସନ୍, ମାନେ ସାତ୍ ଜଣ୍ କି ସାତ୍ ଆଉ ସମସ୍ତେ ଏକାସାରି ପିନ୍ଧିଥିଲେ, ସମସ୍ତେ ଗାର୍ ସେଁକଲେ, ସାତ୍ ଜଣ୍ ପୁରା। ବଢ଼ିଆ ଲାଗଲା। ଆଜକାଲ୍ ଏନ୍ତା କରୁଛନ୍ ଯେ ଆମର୍ ନା କରିଥିଲୁ, ଏଇଟା ଫାଷ୍ଟ ଦେଖିଲି, କେନ୍ତା ଲାଗଲା, ମତେ ଭଲ୍ ଲାଗଲା ହେ ଜିନିଷଟା, ବହୁତ ବଢ଼ିଆ ଲାଗଲା। ସିଆଡ଼ୁ ଆମର୍ ମାତୃ ସମ୍ମିଳନୀ ଗ୍ରୁପ୍ ବି ସେଟା ଆମକୁ ଇନଭାଇଟ୍ କରିଥିଲେ ଆଉ ଫୋନ୍ କରିକରି ଡାକିଲେ ବି, ଆସ ଟିକେ, କାଣା କାଣା କରି ଲାଗ୍ବ, ଦେଖା ଦେଖି ଟିକେ ଚର୍ଚ୍ଚା ବର୍ଚ୍ଚା ଦେଇଥିଲା ବୋଲି କହିଲେ ତ ଆମେ ସମସ୍ତେ ଯାଇଥିଲୁ। ବହୁତ୍ଟେ ଅଛେ, ଯେତ୍କି ଆମର୍ ଇ ପାଖର୍ ପାଖର୍ ଡାକଲେ, ସମସ୍ତେ ଯାଇଥିଲେ। ଆଉ ସେ ଝିଅ ଘର୍ ଟିଫିନ୍ ପତର୍ ଦିଆ ଥୁଆ, ଏଟା ସେଟା କାଣା କାଣା କରି କୁରା ଲାଗଲେ। ଆଉ ତାପରେ ଲାଗି ମନ୍ଦିର୍କେ ନେସନ୍ ଆଉ ଆମେ ଫେର୍ ପଲେଇ ଆଏସୁଁ ଭୋଜି ଖାଇକରି। ଆଉ ଆର ଦିନ ପାର୍ଟି ଥିଲା, ପାର୍ଟିକେ ବି ଯାଇଥିନୁ ଭୋଜି ଖାଇ, ପାର୍ଟିରେ ନାଇଁ କରିନୁ। ବହୁତ୍ ଲୋକ୍ ଥିସନ୍ ବେଲେ ଭିଡିଓ କରବାର୍ ଲାଗି ବି ନାଇଁ ଭଲ୍ ଲାଗେ, ବେଲେ କାଣା କହେବା କି କାଣା ଭାବବା, ହେନ୍ତା ବାଗିର୍ ଲାଗ୍ସି ଟିକେ, ହେଥିଲାଗି ଭିଡିଓ ବି ନାଇଁ କରିନୁ। ଏଇଟା ମୋର୍ ଭିଡିଓ ବନେଇଥିଲା, ସାଙ୍ଗମାନେ ବୋଲେ ନାଇଁ ଯେ, ଭିଡିଓ ବନେଇଥିଲା ତ ଭଲ୍ସେ ଭିଡିଓ ନାଇଁ ବନେଇ ଜାନ୍ଲେ। ମାନେ ଜୁମ୍ କରି କରି କରତା ବେଲେ ସିନା ସବୁ ଦିସ୍ତା, ସେମିତି ଭଲ୍ସେ ନାଇଁ ଦିଶୁଥିବା। ସେ କାଣା କରସନ୍ କି ପାଟ୍ ବରନ୍ ଯେନ୍ଟା କରସନ୍ କି ଜୁମ୍ ବରନ୍ କରି କରି ତାପରେ ନେବେ ଗାର୍ ସେଁକବେ। ସେ ଗୁଟେ ଅଲଗା ପାଖେ ଥିଲା, ମୁଇଁ ଗୁଟେ ଅଲଗା ପାଖେ ଥିଲି, ତାକେ ମୁଇଁ କହି ନାଇଁ ପାରଲି ଯେ ଜୁମ୍ କରି କରି କରତା। ତାର୍ ହିସାବେ ସେ କରିଛେ, ଯେନ୍ତା ଜାନଲା। ମୁଇଁ ଟିକେ ଦେଇଦେଇଛେଁ ଭିଡିଓଟା। ଆଉ ଦେଖୁନ୍, ଇଟା କେନ୍ତା ଗାର୍ ସେଁକୁଛନ୍ ସମସ୍ତେ, ଏନ୍ତା ନଡ଼ି ସେଟା ଧରିଛନ୍, କଲସ୍ ଆଉ ସେ ଦୀପ ଯେନ୍ ସାତ୍ ମୁହିଁ ଦୀପ ନାଇଁ ଜାଲସନ୍ କେଁ, ହେନ୍ତାଟା କରିଛନ୍। ଦେଖୁନ୍, ଏଇଟା ଗାର୍ ସେକୁଛନ୍। ଆଉ ତ ଫ୍ରେଣ୍ଡସ୍, ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍ ଟେ କରବାକେ ନାଇଁ ଭୁଲବେ, ଆଉ ସବସ୍କ୍ରାଇବ୍ ବି କରିଦେବେ। ତ ଫ୍ରେଣ୍ଡସ୍, ଭିଡ଼ିଓଟା ଏତେ ଥିଲା, ଦେଖାମା ଗୋଟେ ଭିଡ଼ିଓରେ। ବାଏ।